ଜୁହାର, ଜୟ ମା ସମଲେଇ ଗାଇସ୍। ଆଉ ଇଟା ମୁଇଁ ଆଉ ମୋର୍ ସାଙ୍ଗ ବାହାରି ଯିସୁଁ ଦଲ୍ଲୀପାଲିକେ, କାଁ ହେଲା କି ହେନେ ATM ନେ ଟିକେ ପଇସା ଭରାବାର ଥିସି, ଲେକିନ୍ ଇନେ ATM କେ ଆସୁଁ କି ତ ଇନେ ATM ବନ୍ଦ ଥିସି। ବେଲେ ଫେରିକି ଆମେ ବାହାରି ଯିସୁଁ ଇଟା ଡେଲି ମାର୍କେଟ ଆଡେ, କାଁ ହେଲା କି ଇନେ କା ଇତାର କାଁଟା ଗୁଟେ ନମିନେସନ କରାବାର ଥିସି। ଆଉ ଇତାର ଇ ଗେଟ୍ ପାସ୍ କେ ନମିନେସନ କରାବାର ଥିସି ଗାଇସ୍। ବେଲେ ହେନୁ ଗେଟ୍ ପାସ୍ କେ ନମିନେସନ କରି କରି ଇଟା ଆମେ ଇନେ ପଲେଇ ଆସୁଁ କୁଲର ର ତାର ପତି ଗୁଟେ ନେଇ କାଜି। ତାରପରେ ପଲେଇ ଆସୁଁ ଗ୍ୟାରେଜ ନେକି, କାଁ ହେଲା କି ଇନେ ନଟ୍ ଗୁଟେ ଲଗାବାର ଥିସି। ନଟ୍ ଗୁଟେ ଲଗେଇ କରି ଆମେ ବାହାରି ଯିସୁଁ ଗାଁ କେ। ଆଉ ଗାଁ କେ ଆସୁଁ କି ଇନେ ଇ ଗୁରା କଥା ଲାଗୁଥିସନ୍ ଦେଖ, ଆଉ ବହୁତ ହୁଡୁଥିସନ୍ ଗାଇସ୍, ହେଥିଲାଗି ଭଏସ କେ ନି ଦେଇ ତାଙ୍କର। ତାରପରେ ମୁଇଁ ଆଉ ମୋର୍ ନାନୀ ଇଟା ବାହାରି ଯିସୁଁ ବଜାର ନ, କାଁ ହେଲା କି ମତେ ଛାଡି ଦବୁ ଚଲ୍ କ୍ୱାର୍ଟର ନେ କହେସି ବେଲେ ଇଟା। ଆଉ ଇଟା ଆମେ ଗାନ୍ଧୀ ଛକରେ ବୁକ୍ ଷ୍ଟୋର ନେ ଅଟକିଛୁ, ତାଙ୍କେ କାଣା ଗୁଟେ ନେବାର ଥିସି, ଆଉ ହେଦି ଯିସି ବଜାଜ ନଗର, ଆଉ ଇଦି ଆମର ଗାଁ ଯିସି ଦେଖ ଗାଇସ୍। ଆଉ ବୁକ୍ ଷ୍ଟୋର ନେ ଇଟା ଘିନିଥିସି ଗାଇସ୍, ଆଉ ତାର୍ ସାଙ୍ଗେ କାଣା ଗୁଟେ ଦେବାର ଥିସି ବେଲେ ଇଟା ତାମାନେ ପଲେଇ ଯିସି ତାର୍ ସାଙ୍ଗନେ। ଆଉ ତାରପରେ ଇଟା ମୁଇଁ ତାହାକେ ଛାଡି ଛୁଡା କରି ପଲେଇ ଆସି ଗାନ୍ଧୀ ଛକ ଆଡେ, ଆଉ ଇଟା ମୋର୍ ସାଙ୍ଗ ଗୁରା ସାଙ୍ଗେ ବାହାରି ଯିସୁଁ ଚଣ୍ଡୀ ମନ୍ଦିର ଆଡେ। ସରି ଗାଇସ୍, ଚଣ୍ଡୀ ମନ୍ଦିର କହି ହେଇଗଲା, ସେଲ୍ଫି ପଏଣ୍ଟ ଆସିଥିସୁଁ ଇଟା। ଆଉ ଇନେ ଆସୁଁ ଯେତେ ଗୁଟେ ହେଲେ ଭିଡ ନି ଥନ୍ ଗାଇସ୍। ହେନେ ଟିକେ ବୁଲି ବୁଲା କରି ଆମେ ପଲେଇ ଆସୁଁ ଇଟା ସିଧା ଇକୋ ପାର୍କ କେ, BM college ର ସାମ୍ନା ଥି ଅଛେ ଗାଇସ୍, ତମେ ତ ଦେଖିଥିବ। ଆଉ ଏଥର କେତେ ବଢିଆ ବନେଇ ଦେଲେ ନ ଗାଇସ୍, ଦେଖ। ଆଘ ତ ଟିକେ ହେଲେ ଭଲ୍ ନି ଥାଏ, ଏଥର କେତେ ବଢିଆ ବଢିଆ ଇଏ ଗୁରା ଲଗେଇ ଦେଇଛନ୍ ଗଛ ଗୁରା, ଆଉ କେତେ ବଢିଆ ବଢିଆ ଲାଇଟ୍ ଗୁରା ଲଗେଇ ଦେଇଛନ୍, ଆଉ କାଣା ଦୁଲବାର ଇଏ କରବାର ଗୁରା ଖୁବ୍ ଲଗେଇ ଦେଇଛନ୍ ଗାଇସ୍। ଦେଖ ଗାଇସ୍, କେତେ ବଢିଆ ଦିଶୁଥିସି ଯେ, ଆଉ ଇନେ ଫ୍ୟାମିଲି ଗୁରା ଛୁଆ ଗୁରା ସଭେ ଆଇଥିସନ୍ ଦେଖ ଇଟା। ତାରପରେ ଟିକେ ବେଲେ ଜେସି ଆଉ ମୁଇଁ ମୋର୍ ସାଙ୍ଗ ବକଚୋଦି କରବାର ଲାଗି ଇନେ ବସି ଯିସୁଁ ଦେଖ, ଆଉ ଦୁଲୁଥିସୁଁ। ତାରପରେ ହେନେ ଟିକେ ଖେଲି ଖୁଲା କରି ଆମେ ପଲେଇ ଆସୁଁ ଇନେ ଚାଉମିନ ଖାଇ। ଆଉ ଇନୁ ଚାଉମିନ ଖାଇ ଖୁଆ କରି ମୁଇଁ ହେମକେ ଛାଡି କରି ବାହାରି ଯିସି ଘରକେ ଗାଇସ୍। ମୋର୍ ବ୍ଲଗ ଯଦି ଟିକେ ହେଲେ ଭଲ୍ ଲାଗିଥିବା, ଲାଇକ୍, କମେଣ୍ଟ, ଫଲୋ ଗୁଟେ କରି କରି ଯିବ ଗାଇସ୍। ବାଏ ବାଏ ଗାଇସ୍, ମିଲମା ଗୁଟେ ନ୍ୟୁ ବ୍ଲଗ ରେ।